ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକର୍ ସାଙ୍ଗେ ଗୁଟେ ନୂଆ ରେସିପିଟେ ସେୟାର କରୁଛେଁ, ଯେନ୍ଟା କି ଫୁଲ୍‌ର ପିଠା, ମାଖନ୍ ଫୁଲ୍‌ର ପିଠା। ଆଉ ଇ ଫୁଲ୍‌କେ ମୁଇଁ ଭଲସେ ଧୁଇକିରି ତାର୍ ଡେମ୍ଫ ବହରେଇ ଦେଇଛେଁ। ତାର୍ ପରେ ଚାଲ ବନାମା। ବେଲେ ଗୁଟେ ଗ୍ରାଇଣ୍ଡର ଜାର୍ ଥି ମୁଇଁ ଚାଉଲ୍ ଟିକେ ବତରେଇକିରି ନେଇଥିଲି, ତାକେ ମୁଇଁ ପୁରା ଭଲସେ ଧୁଇକିରି ହେଥି ପକେଇ ଦେସିଁ। ତାର୍ ପରେ ମୁଇଁ ଗୁଟେ ପ୍ଲେଟ୍ ନେ ଲେସୁନ୍, ଜିରା, ଅଦା ଆଉ ମର୍ଚି ନେଇଥିଲି, ଆଉ ତାକେ ପକେଇକିରି ତାକେ ମୁଇଁ ପାଏନ୍ ଟିକେ ଦେଇକିରି ପୁରା ମସ୍ତ ଚିକନ୍ କରି ଗୁଟେ ପେଷ୍ଟ ବନେଇ ନେଇଛେଁ, ଦେଖିପାରୁଥିବେ। ତାକେ ମୁଇଁ ଅଲଗା ଜାଗାନେ ଗୁଟେ ବହରେଇ ଦେସିଁ। ସେଥି ମୁଇଁ 2-3 ଚାମୁଚ ବେସନ୍ ପକାସିଁ। ବେସନ୍ ପକେଇକିରି ସେଥି ମୁଇଁ ଟିକେ ହଲ୍ଦି, ମର୍ଚି ପାଉଡର, ଟେଷ୍ଟର ଅନୁସାରେ ନୁନ୍ ପକେଇକିରି ତାକେ ମସ୍ତ ପୁରା ମିକ୍ସ କରିକି ଗୁଟେ ଲିକ୍ୱିଡ଼ ଭଲ୍ ଭାବରେ ବନେଇ ଦେସିଁ, ପୁରା ଚିକନ୍ କରିକିରି। ତ ଇନେ ରେଡ଼ି ହେଇଗଲା। ବେଲେ ଚାଲ ଗ୍ୟାସ୍ ଆଡ଼େ। ଗ୍ୟାସ୍ ନେ ମୁଇଁ ଗୁଟେ ପ୍ୟାନ୍ ଗରମ୍ କରି ପକେଇଛେଁ। ସେଥି ମୁଇଁ ସୁର୍ଷ ତେଲ୍ ପକାସିଁ। ସୁର୍ଷ ତେଲ୍ ଥି ଇ ପିଠା ବନାଲେ ବହୁତ ହି ଭଲ୍ ଟେଷ୍ଟ ଆଉ ଫ୍ଲେଭର ବି ଆଏସି। ବାକି ଆପଣମାନେ ଚାହେଲେ ତାକେ ରିଫାଇନ୍ ତେଲ୍ ନେ ବି ବନେଇ ପାରବେ। ତାର୍ ପରେ ଫୁଲ୍ ମୋର୍ ଟିକେ ଛୋଟ୍ ଥିଲା ବେଲେ ମୁଇଁ ସେଥି ଆଉ ଗୁଟେ ଫୁଲ୍ ଭରିକିରି ସେ ବେସନ୍ ଆଉ ଚାଉଲ୍‌ର ପିଠୋ ଥି ମୁଇଁ ତାକେ ଡିପ୍ କରିକିରି ତାକେ ମୁଇଁ ତାୱା ଥି କେୟାରଫୁଲି ଛାଡ଼ିଦେଲି ଆଉ ତାକେ 5-5 ମିନିଟ୍ ଲାଗି ଦୁହି ସାଇଡ଼୍ ସେକି ପକାଲି। ତ ଇଟା ଲୋ ମିଡ଼ିୟମ୍ ଫ୍ଲେମ୍ ଥି ସେକଲି ଆଉ ଇଟା ଦେଖିପାରୁଥିବେ କେତେ ସୁନ୍ଦର ହେଇଯାଇଛେ ଆଉ ଇଟା ଖାଏବାର୍ ଲାଗି ବହୁତ ହି ଭଲ୍ ଲାଗ୍ସି ସାଙ୍ଗମାନେ। ତ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ thank.